ହଁ, ଆଜିକାଲି ଟୋକୀ ମନକେ ଭରସା ନାଇଁ କରବାର। ଆଜିକାଲି ଟୋକୀ ମନକେ ଭରସା ନାଇଁ କରବାର। ନାଇଁ ଦିଆସ ନମ୍ବର, ନାଇଁ ଦିଆସ ଲେଟର। ଅଧା ବାଟେ ନେଇ କରି ପଛେ କହେବାଏ ବନ ଯା ମର। ଆଜିକାଲି ଟୋକୀ ମନକେ ଭରସା ନାଇଁ କରବାର। ଆଜିକାଲି ଟୋକୀ ମନକେ ଭରସା ନାଇଁ କରବାର। ନାଇଁ ଦିଆସ ନମ୍ବର, ନାଇଁ ଦିଆସ ଲେଟର। ଅଧା ବାଟେ ନେଇ କରି ପଛେ କହେବାଏ ବନ ଯା ମର। ଅଧା ବାଟେ ନେଇ କରି ପଛେ କହେବାଏ ବନ ଯା ମର। ବାସ୍ନା ତେଲକେ ମୁଣ୍ଡରେ ଲଗାଇ ମୁହେଁ ସିନ ପାଉଡର। ହଁ, ବାସ୍ନା ତେଲକେ ମୁଣ୍ଡରେ ଲଗାଇ ମୁହେଁ ସିନ ପାଉଡର। ଲଗେ ରହେଲେ ସରି ବାସ୍ନା ଦେବାଏ ବାବାରେ କି ସୁନ୍ଦର। ନୂଆ ନୂଆ ବେଲେ ଫୋନ କରିବାଇ ଦିନକେ 10 ଥର। ହଁ, ନୂଆ ନୂଆ ବେଲେ ଫୋନ କରିବାଇ ଦିନକେ 10 ଥର। ଜୁନା ହେଲେ ସରି ମିସ୍ କଲ୍ ଦେବାଇ ହିରୋର ପଇସା ସର। ଜୁନା ହେଲେ ସରି ମିସ୍ କଲ୍ ଦେବାଇ ହିରୋର ପଇସା ସର। ଆଜିକାଲି ଟୋକୀ ମନକେ ଭରସା ନାଇଁ କରବାର। ଆଜିକାଲି ଟୋକୀ ମନକେ ଭରସା ନାଇଁ କରବାର। ନାଇଁ ଦିଆସ ନମ୍ବର, ନାଇଁ ଦିଆସ ଲେଟର। ଅଧା ବାଟେ ନେଇ କରି ପଛେ କହେବାଏ ବନ ଯା ମର। ଅଧା ବାଟେ ନେଇ କରି ପଛେ କହେବାଏ ବନ ଯା ମର। ହେଇ, ଶୁଣୁଛ? ଝିଅ ପାଇଁ କୋଉଠି ଗୋଟେ ଭଲ ପୁଅ ଦେଖି।